ହ୍ୟାଲୋ ଭାଇ, ସମସ୍ତଙ୍କୁ ଜୁହାର। ଫେର୍ ଥରେ ଗୁଟେ ନୂଆ ବ୍ଲଗ୍ସରେ ଆପଣମାନଙ୍କୁ ସ୍ୱାଗତ ହେ। ଆଜି ମଙ୍ଗଳବାର ପୂଜା ଚାଲିଛେ, ଚୈତ ମଙ୍ଗଳବାର ପୂଜା। ତ ଚାଲୁନ୍ ଦେଖମା ଆମର୍ ଗାଁରେ କେନ୍ତା କାଣା ପୂଜା ପାଠ କରୁଛନ୍ ଯେ। ଆଗକେ ଚାଲୁନ୍। ଆର୍ କନ୍ଦନବୁଡ଼ିରେ ପୂଜା ଅଲରେଡ଼ି ସରିଗଲାନ, ହେଇସାରିଲାନ। ଚାଲୁନ୍, ଆଉ ଗୋଟେ ଆଡ଼େ ଘୁଷୁରା ପୂଜା ଚାଲିଛେ, ସେଟା ଟିକେ ଦେଖମା। ଇଟା ଘୁଷୁରାକେ ଚାଉଲ୍ ଖୁଅଉଛନ୍ ଆଜ୍ଞା। ଦେଖୁନ୍, ଘୁଷୁରାକେ ଇଟା ବଲି ଦିଆଗଲା। ପୁରା ପୂଜୁଛନ୍ ଭଲସେ ଟିକେ। କଟୁରୀର ଧାର୍ ବି ଫେଲ୍ ହେଇଯାଉଛେ, ବହୁତ ଟାନ୍ ଅଛେ। ହେନେ ଥୋ, ପାନି ଝଡ଼ି ଦେ। ହଁ। ଏ ମଝି ହାଡ଼ ଟିକେ ରହୁଛେ ବୋ। ହଏ। ହାଡ଼ ନି ରହେଲେ କେନ୍ତା? ହାଡ଼ ଟିକେ ରହୁଛେ। ହାଡ଼ ନି ରହେଲେ ବପୁ ବାଜି ଇଆଡ଼େ ସିଆଡ଼େ ଯାଇ ପାରବା। ଲୁଦୁ ଲୁଦୁ ନି ହେଇଯା କାଏଁ? ଦେଖୁନ୍, ଇଟା ଏଇ ଜାଗାର ପୂଜା ଖତମ ହେଇଗଲା, ତ ଇଟା ପାନ୍ ଛଡ଼ା ହଉଛେ। ପଞ୍ଚାମୃତ କେନେ ଫୁଲେ ରଖି। ଏବେ ଇଟା ଆମର୍ ଘରେ ପୂଜା ଚାଲିଛେ, ଆମର୍ ଜୁନା ଘରେ। ସେ ଜାଗାରେ ଇଟା କୁଠି ଅଛେ, ଦେବତା ପୂଜା କରାଯାଏସି ସେ ଜାଗାରେ। ଆମର୍ ବାପା ପୂଜା କରୁଛନ୍, ଦେଖୁନ୍, ସେନ୍ଦୁର ଲଗଉଛନ୍ ପହେଲା। ସିଆଡ଼ର ଦୁଇଟାକେ ରାଇଟ୍ ହ୍ୟାଣ୍ଡରେ, ତାପରେ ଇଆଡ଼ର ଗୁଟେକେ, ଇଟା ସବୁ ଯାହା ବି କରାଯିବା ସବୁ ଲେଫ୍ଟ ହ୍ୟାଣ୍ଡରେ କରାଯିବା। ଇଟା କାଁ ଦେବତା ଯେ ତ ମୁଇଁ ନାଇଁ ଜାନି ଏତେ। ଦେଖୁନ୍, ଚାଲୁନ୍। ଚାଉଲ୍ ପୂଜା ଚାଲିଛେ, ଦେଖୁନ୍, ଇଟା ଚାଉଲ୍ ଦଉଛନ୍, ତିନିଟା ଜାଗାରେ ଦେବେ। ଦୁଇଟା ଜାଗାରେ ରାଇଟ୍ ହ୍ୟାଣ୍ଡରେ ଆଉ ଗୋଟେ ଜାଗାରେ ଲେଫ୍ଟ ହ୍ୟାଣ୍ଡ। ଇଟା ମନ୍ଦାର ମାଲ୍ ଚଢ଼ା ଯାଉଛେ ଆମର୍ ଦେବତା କୋଠିରେ। ଦେଖୁନ୍, ମୋର୍ ବାପା ଚଢ଼ଉଛନ୍। ଇଟା ଫଲସା ଫୁଲ୍ ଚଢ଼ା ଯାଉଛେ ଦେବତା ଜାଗାରେ। ଆଉ ସାଇଡ୍ରେ ଦେଖୁନ୍, ଆମ୍ ବି ରଖା ହେଇଛେ, ବେଲ୍ ବି ରଖା ହେଇଛେ, ଯେତେ ବି ପୂଜା ସାମଗ୍ରୀ ଅଛେ ସବୁ କିଛି ରଖା ହେଇଛେ ସେ ଜାଗାରେ। ଏବେ ଇଟା ବଲତା ଜଲା ଯିବା, ଦେଖୁନ୍, ଦୀପ ଜଲା ଯାଉଛେ ଏଇଖିନ୍। ଏବେ ଇଟା ଗୁରସ୍ ଫେନ୍ ଚଢ଼ା ଯାଉଛେ, ଗୁରସ୍ ରୁକା ଯାଉଛେ, ଦେଖୁନ୍। ଏଟା ଦୁଇଟା ପୂଜା କରାଯିବା, ଦୁଇଟାକେ ରାଇଟ୍ ହ୍ୟାଣ୍ଡରେ ଆର୍ ଗୁଟେକେ ପୂଜା କରାଯିବା ଲେଫ୍ଟ ହ୍ୟାଣ୍ଡରେ। ଏଛେନ୍ ଇଟା ଧୂପ୍ ଚଢ଼ାଯିବା, ନିଆଁରେ ଧୂପ୍ ଢାଲଲେ। ଦେଖୁନ୍ କେନ୍ତା ଧୂପ୍ ଦିଆଯାଉଛି, ଦେଖୁନ୍ ଭଗବାନଙ୍କର ପାଖେ। ଗୋଟେ ଥରେ ପୁରା ନଡ଼ିଆ ଫାଟିଗଲା। ଏଛେନ୍ ଇଟା ଲିଆକେ ପୁଡ଼ା ଯାଉଛେ ଦେଖୁନ୍। ଯେନ୍ ତିନିଟା ଜାଗାରେ ଭଗବାନଙ୍କୁ ଦିଆ ହେଇଥିଲା, ସେଟା ପୁଡ଼ା ଯାଉଛେ। ଆଉ ଏଟା ମଦ ରୁକା ଯାଉଛେ। ଏଛେନ୍ ଇନର୍ ପୂଜା ବି ଏଟା ସରିଗଲା, ଏଟା ପାନ୍ ଛଡ଼ା ଦିଆ ହଉଛେ, ଦେଖୁନ୍, ପାନ୍ ଛଡ଼େଇ ଦିଆହେଲେ। ଏଟା ଆମର୍ ସାନ ଭାଇ ଏଟା ମୁଡ଼ିଆ ମାରୁଛେ। ମୋର୍ ମା, ମୋର୍ ଭାଞ୍ଜି ଆର୍ ମୋର୍ ଦା ବି, ମୋର୍ ଉପରର୍ ଦା ବି ମୁଡ଼ିଆ ମାରୁଛନ୍। ତାପରେ ମୁଇଁ ବି ଟିକେ ମୁଡ଼ିଆ ମାରିଦେମି। ଦେଖୁନ୍, ମୁଇଁ ବି ଏଟା ମୁଡ଼ିଆ ମାରୁଛେଁ। ତ ଆଜ୍ଞା, ଏଟା ଆମର୍ ପୂଜା ସରିଗଲା ଏବେ। ଏବେ ଯାହା ବି ପୂଜାର ପ୍ରସାଦ ହେଇଛେ ସବୁ ଖାଏମା। ଚାଲୁନ୍ ଆଗକେ ଫିର୍ ଦେଖମା ଆମେ। ଦେଖୁନ୍, ଏଟା ସରଲା। ତ ଦେଖୁନ୍ ଆଜ୍ଞା, ଏଟା ଆମର୍ ପ୍ରସାଦ ଖାଇବାଟା ଆରମ୍ଭ ହେଇଗଲାନ। ହଁ, ଦେଖାଉଛି। ପସ୍ତା ପଡ଼ବା ଚିନ୍ତେ କହ, ହିସାବ ଖାଇବ। ମୁଇଁ ତ କହୁଛେ, ସେ ହାଣି କରିଛେ। ତ ଆଜ୍ଞା, ଏଟା ମୋର୍ ବଡ଼ ବାପା ଘରନେ ଖାଇନୁ, ଇଟା ଆମର୍ ଘରେ ଏଟା ଫେର୍ ଖାଉଛୁଁ। ଦେଖୁନ୍, ଏଟା ଲିଆ, ନଡ଼ିଆ, ଏଟା ଜୁଖା। ଚାଲୁନ୍ ଖାମା। ଜୁଖା ବସନ୍ କି ଖିରି ବସନ୍? ଜୁଖା, କୋଶଲି ଭାଷାରେ ଜୁଖା। ଜୁଖା। ହେ, ହେ। ବାପରେ। ଆମେ ଜୁଖା ତ ଓଡ଼ିଆ ଭାଷାରେ ଖିରି। ହେଲେ ଖାଇକରି ଫେର୍ ଗୁରସ୍ ଲାଗଲା ତ ଭଲ୍ ଲାଗ୍ସି। ଭାତ ମିଲନି, ଗୁରସ୍ ଖାଇକେ ନେ ବୋଲୁଛେ। ଧରି ଧରି ଲାଗୁଛ। ଦେ, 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 ମାଗେ, ଦେ। 10ଟା ବଜେ ଖାଇବା। ଭଲ୍ ଲାଗୁଛେ ନା? ମାରା ଟିକେ ଦେଖା। ଏଟା ମୋର୍ ଦାଦା ଆର୍ ମୋର୍ ଭାଇ ବସିଛନ୍। ଯାତ୍ରା। ଆର୍ ଇଆଡ଼େ ଆମର ଏଟା ବଡ଼ ଭୁକା, ଏଟା ଧଲା ଶାଢ଼ୀ ଯେନ୍ ପିନ୍ଧିଛେ। ଆର୍ ଏଟା ମୋର୍ ଭାଞ୍ଜି ବସିଛନ୍ ମଝିରେ, ଆର୍ ହେଟା ଉତ୍ପତ୍ତିଆ ନମ୍ବର 1। ଇଆଡ଼େ ଏଟା ମୋର୍ ମା ଏଟା ଅଛେ, ମୋର୍ ବାପା ଅଛନ୍। ଆର୍ ହାଡ଼ା ଗୁଟେ ଆମର୍ ପୁତଟେ ଅଛନ୍ ଏଟା। ଚାଲୁନ୍ ଦେଖୁନ୍। ଏବେ ଯେନ୍ ଆସ୍ଲେ ଦେଖୁନ୍, ଇଟା ରେଡ୍ ସାର୍ଟ ଯେନ୍ ପିନ୍ଧିଛନ୍, ଇଟା ଆମର୍ ଭାଇମାନକର୍ ସବକର୍ନୁ ବଡ଼୍ ପୁଅ, ଇଟା ମୋର୍ ପୁତୁରା ହେବା। ମନୁ ବି ବଡ଼୍ ହେବା ବାକି। ବାବୁ ଦେଖ, ଦେହେରି ଇଟା ହେବେ, ହେଥିଲାଗି ବାଲ୍ ବି ଗୋଟେ ଧରିଛନ୍। ଆର୍ ଏଟା ତ ଭୁକା ନମ୍ବର 1, ଆର୍ ଏଟା ଚଠା ନମ୍ବର 1 ଏଟା ଅଛନ୍। 2 ନମ୍ବର। ଇଟା ମୋର୍ ମା ଠିଆ ଉଠେଇଛନ୍। ଇଟା ପୂଜା ସରଲା, ଆଉ ଇଟା ସମସ୍ତଙ୍କୁ ଖାଇବାକେ ଦଉଛନ୍। ମତେ ବି ଇଟା ଖାଇବାକେ ଦେଇଛନ୍, ଦେଖୁନ୍। ତ ଆଜ୍ଞା, ଆଜିର୍ ଭିଡ଼ିଓଟା ଏତ୍କି ଥିଲା। ଯଦି ଭିଡ଼ିଓ ଭଲ୍ ଲାଗିଥିବା, ଭିଡ଼ିଓକେ ଲାଇକ୍, ସେୟାର, କମେଣ୍ଟ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଜୁହାର।